ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ସୁମନ ଆପଣମାନଙ୍କୁ ସ୍ୱାଗତ କରୁଛେଁ ସୋ ହାପି ଚ୍ୟାନେଲ୍‌କେ। ତ ଇ ଭିଡିଓଟା ହଉଛେ ଗୁରୁବାର ଦିନର୍। ମୁଇଁ ଆଉ ମୋର୍ ଝିଅ ଯାଇଥିଲୁ ମୁନଗା ଶାଗ୍ ତୁଲି ବାରିଆଡ଼କେ। ଝିଅମାନେ, ଇଟା ହଉଛନ୍ ମୋର୍ କାକି ଶାଶ୍। ତ ମୁଇଁ ଯାଉଥିଲି ବେଲେ ସେ କହେଲେ, "ଚାଲ, ମୁଇଁ ଶାଗ୍ ତୁଲି ଦେମି ତୁମର୍ ସାଙ୍ଗେ" ବୋଲିକରି। ତ ଯାଇଥିଲୁ। ଦେଖୁନ୍, ଇଟା ଝିଅ ମୁନଗା ଶାଗ୍ ତୁଲି ଦଉଛନ୍ ଆଉ ମୁଇଁ ସବୁ ବେଟୁଛେଁ ତାକର୍ ତୁଲାଟା। ମୁନଗା ଗଛଟା ଆମର୍ ଟିକେ ବେଶୀ ଡେଙ୍ଗା ଅଛେ ତ, ବେଲେ ଲାଠିରେ ତୁଲବାର୍‌କେ ପଡ଼୍‌ସି। ଇଟା ଦେଖୁନ୍, ଏତ୍‌କିଟେ ମୁନଗା ଶାଗ୍ ଇଟା ତୁଲି ପକାଲୁ ଆମେ ଦୁଇ ଲୋକ ମିଶିକରି। ଇଟା ମୁଇଁ ଘରକେ ଆନ୍‌ଲି ଆଉ ସାଙ୍ଗେ ସାଙ୍ଗେ ଇଟା ବାଛି ଦେଇଥିଲି ନ, ଟିକେ ଲେଟ୍ ହେଇଯାଇଥିଲା ତ, ତ ସେଥିର୍ ଲାଗି ବାଛି ଦଉଛେଁ ଜଲ୍ଦି ଜଲ୍ଦି। ତ ଇଟା ଦେଖୁନ୍, ଶାଗ୍‌ଟା ବାଛି ସାରିଦେଲିନ ମୁଇଁ, ଏତ୍‌କି ଶାଗ୍ ହେଇଛେ ଇଟା। ତାରପରେ ଦେଖୁନ୍, ଇଟା ମୁଇଁ କଢ଼େଇ ବସେଇଦେଲିନ, କଢ଼େଇ ଗରମ୍ ହେଇଗଲା କି ତେଲ୍ ଦେଇଦେଲି ସେଥିରେ। ତାରପରେ ଲେସୁନ୍ ଯେନ୍‌ଟା ଛଡ଼େଇକି ରଖିଥିଲି ଦେଇଦେଲି। ତାର୍ ଉପରେ ଦେଇଦେଲି ସୁର୍ସୋ। ତାରପରେ ଦେଇଦେଲି ଶୁଖା ମିର୍ଚା ଦିଟା। ତାପରେ ଦେଇଦେଲି ବଡ଼ି, ବଡ଼ିକେ ମୁଇଁ ଚୁରିକି ରଖିଥିଲି, ସେଟାକେ ଦେଇଦେଲି। ଆଉ ଟିକେ ଲାଲ୍ ହେବା ତକ୍ ଭାଜି ଦେଇଛେଁ ବଡ଼ିକେ। ଆଉ ତାରପରେ ଶାଗ୍‌କେ ଏଇଟା ଭଲ୍ ଭାବେ ଧୁଇ ଦେଇଥିଲି ନ, ଆଉ ତାର୍ ଉପରେ ଦେଇଦେଲି ଶାଗ୍‌କେ। ଶାଗ୍‌କେ ଟିକେ ଉଲ୍ଟା ପୁଲ୍ଟା କରିଦେଇଥିଲି, ଟିକେ ଯେନ୍ତା ସିଝି ଯାଇଛେ ଶାଗ୍। ତାର୍ ଉପରେ ଦେଇଦେଲି ମୁଇଁ ନୁନ୍, ଯେତ୍‌କି ଲାଗ୍‌ବା କଥା ଶାଗ୍, ହେନ୍ତା ହିସାବେ ଦେଇଦେଇଛେଁ। ତାରପରେ ଶାଗ୍‌କେ ଟିକେ ଇଆଡ଼େ ସିଆଡ଼େ କରିଦେମା। ଦେଖୁନ୍, ଶାଗ୍‌ଟା ଆମର୍ ରେଡ଼ି ହେଇଗଲାନ। ତ ଆପଣମାନେ କେନ୍ତା ହିସାବେ ଶାଗ୍ ବନାସନ୍, ମତେ ଟିକେ କମେଣ୍ଟରେ ଲେଖ୍‌ବେ ଆଉ ବତାବେ।